ये है हमारे महादेव। भीड़। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। Most welcome to my new vlog. ଆଉ ମୋର୍ ତରଫନୁ ଆଉ ବବିର ତରଫନୁ ସବକୁ ମହାଶିବରାତ୍ରି, ହ୍ୟାପି ଶିବରାତ୍ରି, ଜୟ ଭୋଲେ, ଜୟ ମହାକାଲ। ଆଉ ଏଇ ସକାଲୁ ଗାଧି ସାରିଦେଲିନ, ତ ଏଛେନ୍ ଯାଉଛେଁ ମନ୍ଦିର, ଶିବ ମନ୍ଦିର ଗୁଡ଼େଶ୍ୱର। ଆଜି ବହୁତ ଭିଡ଼ ଥିବା, ବହୁତ ଭିଡ଼ ଜାଗା ଆଡ଼େ ଟିକେ ନାଇଁ ଯାଉଁ। ମନ୍ଦିର ତ ମନ୍ଦିର, ତମେ ଘରେ ବି ପାଏନ୍ ଢାଲଲେ ଚଲସି। ତ ଯିମା ଗୁଟେ ଶିବ ମନ୍ଦିର, ଲେକିନ୍ ହେ ଜାଗା ଟିକେ ଖାଲି ଥିସି, ହେନୁ ବି ଭିଡ଼ ହେସନ୍, ହେନ୍ତା ନାଇଁ ସେ କି ନାଇଁ ସେ ବୋଲି ହେସନ୍। ତ ଚାଲ ଯିମା। Hide by worth. I desire your worst, so you can just hide while I work. I ain't tired, you. Finally ଆମର ସରଲା ପୂଜା, ଆଉ ପଛର ମନ୍ଦିରେ କରୁଥିନୁ। ଇଟା ଆମର ଦୁର୍ଗାପାଲିର ମନ୍ଦିର, ଘରର ଟିକେ ଆଗକେ ବଲ, ଏନ୍ତା 500 ମିଟର କି 300, ମୁଇଁ ନାପି ନାଇଁ, ବାକି ଅନ୍ଦାଜିଆ। ପଡ଼ିଗଲା ୟାର। ତ ଆମର ନନ୍ଦୀ ବାବୁ, ନନ୍ଦୀ ତ ନାଇଁ, ବାକି ପୂଜା କଲା ବେଲେ ନଡ଼ିଆ ମୋରଟା ଖାଉଥିଲେ, ତ ଖାଇ ନାଇଁ ପାର ନା, ନଡ଼ିଆ ସେ ଛିଲକା ଥିସି, ତ ସେଥିର୍ଲାଗି କେଲା ଘିନି ଯାଇଥିନି ଫେର୍। तो ये पहुंच गया घर भाई। ଗୁଡ଼େଶ୍ୱର ଏତେ ଭିଡ଼ ଅଛେ, ଦେଖାବାର ଥିଲା ତମକୁ ମାନକୁ। ବାକି କାଣା ହେସି, ଭିଡ଼ ଜାଗାରେ ମାନେ ଯିବାର ବି କଥା, ଭିଡ଼ ଦେଖିକରି କେବେ ପଛକେ ନାଇଁ ହଟବ, ନାଇଁ କେଁ? ବାକି ମୁଇଁ କାଣା ଅଜୀବ ଲାଗ୍ସି ଟିକେ ଭିଡ଼ ଜାଗାକେ। ଦେଖୁଥିସନ୍ ଏନ୍ତା ହାଦ୍ରେ ସେ, ହାଦ୍ରେ ସେ କହୁଥିସନ୍ ବୋଲେ ଟିକେ ଲାଜ ଲାଗି ଯାଏସି, ସେଥିର୍ ଲାଗି ମୁଇଁ ନାଇଁ ଯାଏସି। ଆଉ ତମକୁ କି ଗୌର ସେ ଗୁଟେ ଗୁଟେ ଦେଖୁଥିବ ବୋଲେ ଅଜୀବ ଗୁଟେ ଫିଲ୍ ନାଇଁ ଆସି କେଁ, ହେଥିର୍ ଲାଗି ମୁଇଁ ଟିକେ ଭିଡ଼ ଜାଗାନୁ ଟିକେ ଦୂରକେ ହେଇଯାଏସି। ଆର୍ ଭୋଲେ ବାବା ତ ନିଜେ କହିଛନ୍ ଗୁଟେ ଏପିସୋଡରେ ଦେଖବ, ମୁଇଁ ଇନଷ୍ଟାଗ୍ରାମରେ ଦେଖିଥିଲି କହ ତ। ତୁମ କାଣା କହିଥିଲେ ବୋ ବବି? ଛାଡ଼ ଆଜ୍ଞା, ଭୁଲି ଗନୁ ନ କେନୁ ଥିଲା ଯେ। ଇନଷ୍ଟାଗ୍ରାମରେ ସେଭ୍ କରବାର କଥା, ଏଠି ସେଭ୍ ନାଇଁ କରି। ଏନ୍ତା ପଏଣ୍ଟ ମାନେ ସେଭ୍ କରବ ବୋ, ନାଇଁ କେଁ? ତ ଯିମା ଖିଚଡ଼ି ବିଚଡ଼ି ଖାଇ। ଆଉ ଗୁଟେ ଦାଦାଟେ ଲେଖିଥିଲେ କି ତମର ଆଇଫୋନର କ୍ୱାଲିଟି ପୁରା ବେକାର ଆଉଛେ ରେ ଭାଇ, କଲା କଲା ଦିଶୁଛ, ତମର ୱାନ୍ ପ୍ଲସ୍ ଠିକ୍ ଥିଲା, ଏନ୍ତା ଲେଖିଥିଲେ। ବଟ୍ କାଁ କର୍ମା ଦାଦା, ଘିନ୍ନା ତ ଘିନି ପକାନା। ଆଉ ଆଇଫୋନଟା ବାହାରେ ଭଲ୍ ଆସୁଛେ, ଭିତରେ ଟିକେ ଏନ୍ତା ଆସୁଛେ, ଦେଖିପାରବ। ତ ଖିଚଡ଼ି ବିଚଡ଼ି ଖାଇ ଯିମା, ଦେବେ ବୋଲେ। ପାଏନ୍ ପିଇ ହେଇଥିଲା ଦେଖ ହିରୋ, ତାକର୍ ଘର ବାଟେ ଖେଲସି, ଲେକିନ୍ ଆମର୍ ଇନକେ ପାଏନ୍ ପିଇ ଆସି ବୋଲେ ଇଟା ପିଆର ଆଏ ପରେ। ଇ ଦେଖ ରେ ଭାଇ, ଆଜି ଉଜାଗର ରହେବା ପରେ ବିଚରା ନା ବୋ। ମାନେ ଆମର୍ ଗୁଡ଼େଶ୍ୱରରେ ରାତ୍ ଭର୍ ଥିସୁ କେଁ ତୁଇ? ହେ ବୋ? ସନ୍ଧ୍ୟାରେ ଯିମି ଯେ ଆମେ ସକାଳ 4-5 ବଜାରେ ଯେତେବେଲେ ମହାଦୀପ ଚଢ଼ବା ଏତେବେଲେ ଆଇମି। ହେ ବୋ। ଓ, ଇଟା ଆମେ ଚାଲୁ। ଚାଲୁ, ଧନିଆ ପତର ଆନି। ଧନିଆ ପତର ଆନି ହୋ, ଚକେଲ ବନା ହେଇଛେ ତ ଘରେ ବୋଲେ, ଧନିଆ ପତର ଚଟନି ସାଙ୍ଗେ ଟିକେ ଖାଇଲେ ଭଲ୍ ଲାଗ୍ସି। ଟମାଟର ଆଉ ଧନିଆ ପତର ମିଶିକିରି ଚଟନି ଟିକେ ବନାମୁ ନା ହୋ। ହଁ। ଆଉ ଆମର୍ ସାଙ୍ଗେ ଅଛନ୍ ଓମ୍ ଦା, ସେଲ୍ଫି ବାଡ଼ି ଧରିକିରି। ତ ଚଲୋ ଆଜ୍ଞା। ଭାଇ, ଓକେ ତ? ହେଁ? Okay, okay. Okay ତ? ତ ଇଆଡ଼େ ଆମର ନୂଆ ଇଣ୍ଡିଆ ଗେଟ୍ ଦେଖିପାରବ। ହଁ, ଦେଖ। ଇଟା ବନାନୁ, ସେଟା ପୁରା ଭାଙ୍ଗିଗଲା ହାତ୍। ତ କାଲି ପୁରା ଫୁଲ୍ ମେହନତ କରିଛୁଁ ଇଟା। ଇଟା ଓପନିଂ ବାଲା ନା ହୋ, ବୋଲେ ଦେଖ, ଖୁଲବୁ ହାଡ଼ୁ। ହଁ, ଖୁଲ ବବା। ତ ଇଟା ଏନ୍ତା ଗେଟ୍ ଦେଖ, ଫୋଲ୍ଡିଂ ଗେଟ୍ ବନା ହେଇଛେ ଦେଖ। ଏଥିରେ ରହେଲା, ଇଟା ବାଇକ୍ ଫାଇକ୍ ଆଏବାର୍ ଲାଗି ନା ହୋ। ଏତେ ବାଇକ୍ ଆଏଲା, ଆଉ ଟେମ୍ପୁ ଢୁକଲା ବେଲେ ଚକା ବି ଲଗେଇ ଦେଇଛେଁ ଆଦି। ତ ଟେମ୍ପୁ ଢୁକଲା ବେଲେ ଡାଇରେକ୍ଟ ପୁରା ଘିଚ ବେଲେ ପୁରା ଖୁଲସି। ଦିମାଗ ଦେଖଲ ତ ମୋର୍। ଇ ଗେଟ୍ ତ ଢିସ୍ ଢାସ୍ ହେଇଗଲା ଆଦି। ମା, ନାଇଁ ନ କାଏଁ? हाँ, ये हमारा घर में चले आए हैं। यहाँ का फ्रिज में धनिया पत्तर खोजेंगे अभी। କାଇ ଯେ ଧନିଆ ପତର? ଫ୍ରିଜ ଦେଖୁଛ କି ନି, ପୁରା ଖାଲି। ନାଇଁ ନ ୟାର ଧନିଆ ପତର ଇ ଘରେ ବି। ଗରିବୀ ଦିନ ଚାଲୁଛେ ନା କେଁ? ବାପରେ, ଧନିଆ ପତର ନାଇଁ ନ। ଆମର୍ ଘରେ ଥିସି, ବାକି କାଣା ଶୁଖି ଯାଏସି, ସେନୁ ଫ୍ରିଜ ନାଇଁ ନ ବୋଲେ ଶୁଖି ଯାଏସି ବୋଲେ କାଏଁ କରମା, ଫିକି ଦେସୁଁ। ଯେନ୍ ଟାଇମରେ ଧନିଆ ପତରର ଦରକାର ନାଇଁ ଥାଏ, ହେ ଟାଇମରେ ଆମେ ଧନିଆ ପତର ରଖିଥିସୁଁ, ଆଉ ଯେନ୍ ଟାଇମରେ ଦରକାର ଥିସି, ସେ ଟାଇମରେ ଆମେ ରଖିଥିସୁଁ। ଧନିଆ ପତର ଘିନି। ନାଇଁ ରେ ଭାଇ, ମୁଇଁ ଘରେ ହେନ୍ତା ଖାଇଦେମି। ଇ ଖାଲି ବୁଲି ଯିମି, ବୁଲି ଯିମି ହଉଛେ ହେତେ। ତ ଇଟା ବବି ବନେଇ ଦଉଛେ ମୋର୍ ଲାଗି ଟମାଟର ଚଟନି, ଆଉ ଇଆଡ଼େ ଚକେଲ ବନା ହେଇଛେ। ପିଠା କହେସି ନା ବୁଇ ମାନେ? ପିଠା ନାଇଁ, ଚକେଲ ବି ପିଠା କହିଥିସି ଖାଇଲେ। ଓହୋ, ହେନ୍ତା କେଁ? ଆଜି କିଛି ନାଇଁ ଦିଅ, ଥାଉ। ମିର୍ଚା? ମିର୍ଚା, ହଁ, ଗୁଟେ ଦିଅ ମିର୍ଚା। ଲେସୁନ? ଲେସୁନ ନାଇଁ ଦିଅନ୍ ବୋ। ଲେସୁନ। ଗୁଟେ ଦିଅ, ଗୁଟେ ଦିଅ, ହାଲକା ଗୁଟେ ଖାଲି। तो ये है हमारा आज का नाश्ता, टमाटर चटनी, ଚକେଲ, ଚାହା, ପାର୍ଲେଜି ବିସ୍କୁଟ ଆସୁଛି। ଅଚାନକ ହି ବହୁତ ଭୟଙ୍କର ମୌସମ କଲାନ ଆମର ଶିବରାତ୍ରି ଦିନେ। ଦେଖିପାର, ମାନେ ବାଦଲିଆ ପାଗ ଆଉ ବର୍ଷା ହେବାର ମୌସମ କଲାନ ଇଟା। ହାୱା ବୁଜୁରଟେ ଦେବାରେ ଭାଇ, କେନ୍ତା କରିକି ଥଣ୍ଡା ଲାଗୁଛି ପୁରା। ଦେଖ, ବର୍ଷା ହେବା ବୋଲି ଲାଗୁଛି, ଆଉ ହାୱା ବି ଦେଇ ବସଲାନ ଆଦେ। ତ ଆମେ କେଭେ ନା କେଭେ କମେଡି ମାନକୁ ଦେଖିଥିବ, ମାଇଝି ମାନକୁ ଭୂତ କହେସୁଁ। କାଏଁଥିର୍ ଲାଗି କହେସୁଁ? ଇ ନାକ କୁଡ଼ି ଦେଲି। କାଏଁଥିର୍ ଲାଗି କହେସୁଁ? ଆସ, ତମକୁ ଦେଖଉଛେଁ ହେଲା। ଆଜି ବବି ପୁରା ଭୂତ ବାଗି ଦିଶୁଛି। ପାଗଲ। ଆଦେ, ଆଦେ, ଓ ମୁହଁ ଟିକେ ଦେଖ ତ, ମୁଖଡ଼ା थोड़ा देखेंगे। ये भाई हनुमान पार्ट 2 भाई, ବିଶ୍ୱାସ କର। ଏ ଛାଲ ଉସ୍କୁଛି ନା ହୋ। Peel off mask. ଓ ଭାଇ, କାଏଁଥିର୍ ଲାଗି ଏତେ ମେକଅପ୍ ହେସି କି ଜାନେ। ତ ମୋର୍ ଦେଖା ସୁଖା ତ ଆପନେ ବି ଲଗେଇ ବସଲେ ନା, ତାହାକୁ ହୋଖାର ହେଇଗଲା ନା ଗୋ। ହଁ, ହଖରିଆ। ହଖରିଆ। ଟିକେ ବାକି ଅଛି ଭାଇ। ମୁଇଁ ତ ମାନେ ବେଶୀ ଗୁରା ଦିଖ୍ସି, ତମେ ହଖାରେ ହେସ। ମୁଇଁ ହଖାରେ। ହେଥିର୍ ଲାଗି। ତ ମୋର୍ ଖାଲି ଏତେ ହେଲା ଯେ। ବାଲ୍ ଆଗକେ କର, ଚପକି ଗଲେ ବହୁତ ଚିଆସି। ହେ ହୋ। ହଁ। ଇସ୍, ଗୁରା ଦିସ୍ମି ଭାଇ ଫାଲେ। ତ ଏଇଟା ଆମେ ପଲେଇ ଆଇଲି ଆମର देवों के देव महादेव के दरबार में। ଏଇଟା ଆମର ଭିଡ଼ମ ଭାଡ଼ ପୁରା ଲଗାତାର ଭିଡ଼। ये है हमारे महादेव। ଭିଡ଼ ଦେଖ। ତ ଯେନ୍ ଆମର୍ ସାଙ୍ଗେ ବିଶୁ ଦାଦା ପଲେଇ ଆଇଲେନ, ମତେ ଗୁପଚୁପ୍ ଖୁଆମି କହେଲେ 20 ଟଙ୍କା। ତ ଦାଦା, ଖୁଆବ ତ? ଆମର୍ ସମ୍ବଲପୁରେ ଯେନୁ ଭିଡ଼ ପାଏବ, ହେନୁ ବିଶୁକେ ନାଇଁ ପାଏବ ବୋଲି ମାନେ ନାଇଁ ସେ ନା ହୋ। ଲାଇନ୍ ମାରି। ଆଜ୍ ମାନସିକ କରିଛେ ପରେ ହୋ, ନା ହୋ? ଉପାସ ଅଛି। ଦିନ ଭର କିଛି ନାଇଁ ଖାଇ। ହୋ ଭାଇ, କାର୍ ଲାଗି କରିଛେ ଏଟା ବି କହିଦେ। ନିଜର ଲାଗି ଭାଇ, ଟୁକେଲଟେ ମିଲୁ ବୋଲି। बड़ा हरामी हो बेटा। ଦେଖ ଆଜ୍ଞା, ଇଟାକେ ସୁନା କୀର୍ତ୍ତନ କହେସନ୍ ନା ବୋ? ନା ତ ଇନଷ୍ଟାଗ୍ରାମରେ ଯେନ୍ ଗୁଟେ ଟୁକେଲ ଭାଇରାଲ ଥିଲା, ଯେନ୍ ମୁହଁ ଏନ୍ତା ଏନ୍ତା କରେ, କେନ୍ତା କରେ? ଏଟା କୀର୍ତ୍ତନ କହେସନ୍ ବୋ? ଏଟା କୀର୍ତ୍ତନ, ରିଏଲ କୀର୍ତ୍ତନ। ଆଚ୍ଛା, ମାନେ ଶିବରାତ୍ରି ହଉଥିବା ବେଲେ ଟିଟଲାଗଡ଼ରେ ଗଜବ ପୁରା। ହେନୁ ମେଲା ହେସି, ମୋର୍ ଦାଦା ଯାଇଛେ ଦେଖି, ଅଶ୍ବିନୀ ଯାଇଛେ ଦେଖି। ଆମେ ଯୁଡ଼େ ପାପୀ ଲୋକ ହୋ, କାହିଁ ନାଇଁ ଯାଏସୁ, ନାଇଁ କେଁ? ଆରତି ଷ୍ଟାର୍ଟ। तो फाइनली हम हमारा पड़ावा पहुंच गए। ଆର୍ ଭିଡିଓଟା ଏତେ ଥିଲା ଆଜ୍ଞା। ଆଉ ଥରେ ଜୟ ମହାକାଲ, ଜୟ ଭୋଲେ, ଜୟ ଶିବ ଶମ୍ଭୁ। ଆଉ ଏଇଟା ତ ରାତ ଭର ଚାଲବା, ବାକି ମୁଇଁ ରାତି ତ ଶୁଇମି ଭାଇ, ନାଇଁ ଯାଏ। ବବିକେ ଛାଡ଼ି କରି ଏକଲା କେନ୍ତା କରି ଯିମି? ତ ଭିଡିଓଟା ଭଲ ଲାଗଲା ବେଲେ like, comment, share and subscribe କରବାର ନାଇଁ ଭୁଲବେ। ଫେର୍ ଥରେ ଭେଟ ହେମା ନେକ୍ସଟ ବ୍ଲଗରେ, तब तक के लिए ଜୟ ମା ସମଲେଇ। ଏଇଟା ଗୁରସ୍ ହେ ହୋ।